ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ଇଟା ଜଷ୍ଟ ମୁଇଁ ସକାଲୁ ଗଧା ପଧା ସବୁ ସାରଲି ଆର୍ ମଖା ଘସା ଟିକେ କରିଦେସି ବୋଲି ରାପି କରି ଟିକେ ହେମି ବୋଇଲି। ସକାଲୁ ଏଟା ବୁଇକେ ଟ୍ୟୁସନ୍ ପଠେଇଦେଲି, ତାକେ ପହେଲା ଟ୍ୟୁସନ୍ ପଠେଇଦେଲି, ତାପରେ ଘର୍ ଦୁଆର୍ ବନ୍ଧା ସୁନ୍ଧା ଯାହା କରବା କଥା ସବୁ କଲି। ତାପରେ ଗଧା ପଧା ପହେଲା ତାପରେ କରିଦେସି ବୋଲି ଘର୍ ଦୁଆର୍ ବନ୍ଧେଇ ସାରିକି ତ ଗାଧେଇଲି। ଆର୍ ରାପି ଟିକେ ହେସି ବୋଇଲି, ରାପି କରି ହେଇକରି ନିକେ ତେଲ୍ ଟିକେ ଲଗେଇଥିଲି କିନି, ମୁଡ୍ ଟିକେ ଛଡ଼ାମି ବୋଲୁଥିଲି ଯେ, ତାପରେ ଫେରି ଏକ୍ଚୁଆଲି ଟାଇମ୍ ନି ହେଲା କିନି, ସକାଲୁ ଟିକେ ଆର୍ଲି ମର୍ଣ୍ଣିଂ ସବୁ ଜିନିଷ୍ କରବାକେ ପଡ଼୍ସି। ବୁଇ ଟ୍ୟୁସନ୍ ଯାଏସି, ତାପରେ ଆଜି ସୋମବାରଟା, ବୁଇ ଲାଗି ରନ୍ଧା ବଢ଼ା କରବାର୍ ଥିଲା, ଭାତ ରାନ୍ଧିକିରି ଖାଇବାକେ ବଟାବାର୍ ଥିଲା କିନି। ବେଲେ ଜଲଖିଆ କରିକରି ତାକେ ସବୁ କଲି। ତାପରେ ବାବୁକେ ବହୁତ ସିଭିୟର୍ ଜର୍ ହଉଛେ କିନି, ବେଲେ ସେଦିନୁ ଏକ୍ଚୁଆଲି ଜର୍ ହଉଛେ ଯେ ଉଷୋ ଦେଇ ଦେଇ ଟିକେ ଛାଡ଼ବା କାଁ ବୋଲୁଥିଲୁ ଯେ ନି ଛାଡ଼ଲା ହେଟା। ବେଲେ ବାବୁକେ ବହୁତ ଜର୍ ହଉଛେ। ତାପରେ ରାତି ଯାକର କୁହୁରି ଯାଇଥିଲା ବାବୁ ବୋଲୁଛ, ବହୁତ କେତେ କେତେ ଜର୍। ତାମାନେ ଦୁହି ତତି ଯାଉଥାଏ, ଉଦା ପଟି ଦେଲା କି ଯେ ଟିକେ ରାତିରେ ଶୁଇ ପାରିଛେ। ଆଉ ଏଟା ଗଧା ପଧା ସବୁ ସାରଲି ଯେନ୍ତା, ତାହାକେ ଟିକେ ଦେଖସି ଏବେ ଏଲି ଏଲକେ। ହେଟା ବାଥରୁମ୍ ଯାଇଥିଲା ବାବୁ, ବ୍ରସ୍ ଫ୍ରସ୍ କରିଦେଲି। ଆରୁ ତାର୍ ବାପା ସାଙ୍ଗେ ଘେସୁରୁଛେ, କାଁ କରବା, ଛୁଆକେ ଜର୍ ଆନିଛେ, ସ୍କୁଲ ଯାଇ ନି ପାରଲାନ। ଆରୁ ଦିନେ ସ୍କୁଲ ଗଲା କି ନି ଗଲା, ଇ ପାଗ୍ ଲାଗି ତ ଛୁଆମାନଙ୍କର ଦିହି ପା ବଢ଼ା ନସୁଛେ ପା। ହେଥିଲାଗି ବାବୁ ପୁରା ଘାଣ୍ଟି ହେଇଯାଉଛେ। ଆଉ ଏଇଟା ଟିକେ ଉନ୍ନା ଦେଇକରି ସିନ୍ଦୁର ମାଖସନ୍ ବେଲାକେ ମୋର୍ ବଡ଼୍ ନାନୀ ଏକ୍ଚୁଆଲି ବତେଇ ଦେଇଥିଲା, ଆରୁ ମୁଇଁ କରୁଥିଲି ଯେ ଏଟା ବଡ଼୍ ନାନୀ ବତେଇ ଦେଲା, ଆର୍ ଏଟା ମାଖବୁ, ଏନ୍ତା ଏନ୍ତା କରି ମାଖବୁ ବେଲା ଯେ ଏଟା ମାଖଲି ମୁଇଁ। ଆରୁ ଦେଖ, ମାଖଲେ ଏକ୍ଚୁଆଲି ପରେ ଉନ୍ନା ଦେଇକରି ମାଖଲେ ପରେ ଭଲ୍ ଏ। ମୁଇଁ ବି ନି ଜାନିଥାଇ ବଲ ତ, ହେଲେ ଏକ୍ଚୁଆଲି ବଡ଼ମାନେ ଯାହା ବତାସନ୍ ଭଲ୍ ଏକା ବତାସନ୍। ହେଥିଲାଗି ମତେ ବଡ଼୍ ନାନୀ ସବ୍ ପ୍ରାୟ ଜିନିଷ୍, ଯେନ୍ ଜିନିଷ୍ ନାଇଁ ଜାନଲେ ଆମର୍ ବଡ଼୍ ନାନୀ ବତେଇ ଦେସି। ତାପରେ ଏନ୍ତା ଏନ୍ତା କରି ମାଖବୁ, ଏଟା ଭଲ୍ ସବୁ ଜିନିଷ୍ ବଏଲା ତ। ତାପରେ ଦେଖୁନ୍, ଏଟା ମଖା ମଖି ସାଇଲି, ଆର୍ ସିଆଡ଼େ ଆଲୁକେ ସିଝେଇ ଦେଇଥିଲି। ଆର୍ ପୂଜା କରମି ବଏଲି ଯେ ନିକେଁ ବାବୁ ହେଟା ଗୁନ୍ଦଲେଇ ଦେଲା ଯେନ୍ତା, ଆଜି ଟିକେ ପୂଜା କରି ନି ପାରିଲି ନ, ଧୂପକାଠି ଟିକେ ଖାଲି ଦେଖେଇଦେଲି ତୁଳସୀ ଚଉରାରେ। ଆରୁ ଆଲୁ ଉଲା ସିଝେଇ ଦେଇକିରି ସ୍ୟାଣ୍ଡୱିଚ୍ ଟିକେ ବନାବାର୍ ଥିଲା କିନି, ବାବୁ ବୁଇ କହିଥିଲା ସ୍ୟାଣ୍ଡୱିଚ୍ ନେମି ବୋଲିଥିଲା। ସବୁଦିନ ଭେରାଇଟି ଭେରାଇଟି ଜଲଖିଆ ନେବେ କିନି ଛୁଆମାନେ, ଗୁଟେ ଜିନିଷ୍ କେ କାହିଁ ନେବେ ସବୁଦିନ, ନାଇଁ ବଲବେ ନା। ବେଲେ ହେଥିର୍ ଲାଗି ମୁଇଁ ଦିନେ ସ୍ୟାଣ୍ଡୱିଚ୍ ବନେଇ ଦେସି, ଦିନେ ଏଇଟା ବନେଇ ଦେସି, ଆରୁ ଦିନେ ଚକେଲ୍ ବନେଇ ଦେସି, ବେଲେ ରୁଟିନ୍ ବନେଇ ଦେସି, 7 ଦିନ୍ କେ ସାତ୍ଟା ଜଲଖିଆ। ତାପରେ ବାହାରର୍ ଜିନିଷ୍ ବାବୁ ବୁଇ ଘର୍ ସ୍କୁଲ୍ ଥି ଏଲାଉ ନାଇଁ କରନ୍, ବେଲେ ନାଇଁ ଦଉଁ ହେଟା ସକାଲୁ। ତାପରେ ଏଟା ମୁଇଁ ଆଲୁ ସିଝେଇ ଦେଇକି ତାକେ ଟିକେ ଥଣ୍ଡା କରିଦେଲେ ତ ଫେରି ହେବା। ଇଟା 8 ବାଜିଥିଲାନ, 8 ବାଜବାର୍ ଥିଲା ହେଟା। ବେଲେ 8 ବାଜି ଯାଇଥିଲାନ, ବୁଇ ତାମାନେ ଟ୍ୟୁସନ୍ରୁ ଆଏବାର୍ ଟାଇମ୍ ହେଇଯାଇଥିଲା ନା, 8:30 ବଜେ ଆଏସି। କେନ୍ତା କେନ୍ତା ଜଲ୍ଦି ଜଲ୍ଦି ରାନ୍ଧସି ବୋଲି ସକାଲୁ ବହୁତ ବଡ଼୍ ଟେନସନ୍ଟେ ଥିସି ମୁଡ଼୍ ଉପରେ। ତାକେ ରନ୍ଧି ବାଢ଼ିକେ ତାକେ ପଠେଇ ଦେଲା ପରେ ନିକେ ମୋର୍ ଟେନସନ୍ ବହୁତ ଦୂର୍ ହେଇଯାଏସି ବା। କାଁ କରବ, ଟାଇମ୍କେ ଟେମ୍ପୁ ଆଏବା ନା, ଟେମ୍ପୁ ଫିରି ଅଟକେନି, ଟେମ୍ପୁ ଜଲ୍ଦି ଜଲ୍ଦି ବାହାରବା। ହେଥିରେ ଛୁଆ ନେଇକିରି ଯିବା ନା, ହେଥିର୍ ଲାଗି ମୁଇଁ ଟିକେ କେନ୍ତା କେନ୍ତା କରସି ବଏଲେ ଜଲ୍ଦି ଜଲ୍ଦି, ତିନିଟା ଜାଗା ଥିଲେ ବି କାଁ କରବ କି କଟା ବଛା କରିଥିଲେ ତ ଫିର୍ ରାନ୍ଧବ ନା। ଆର୍ ତିନିଟା ଚୁଲ୍ହା ଥିଲେ ରାନ୍ଧି ପାରବ କେଁ? ଜଲ୍ଦି ଜଲ୍ଦି ରାନ୍ଧି ନି ପାର ନା। ଏଟା ପାଏନ୍ ଛିନ୍ଲି ଆରୁ ଭାତ୍ ପାଏନ୍ ଟିକେ ବସେଇଦେଲି। ଏଟା ଆଲୁ ସିଝେଇଥିଲି ନ, ଆରୁ ରାହେର୍ ଦାଏଲ୍ ଟିକେ ରାନ୍ଧଲି, ରାହେର୍ ଦାଏଲ୍ ଢଲେଇ ଢୁଲା କରି ଟିକେ ରାନ୍ଧଲି। ଦିନେ ରାନ୍ଧଲାକେ ଆମର୍ ବାବୁ ବୁଇ ନିକେ ଟେଷ୍ଟ ମସ୍ତ ଲାଗୁଛେ ବଏଲା। ଆର୍ ହେ ଦାଏଲ୍କେ ଫେର୍ ରାନ୍ଧିଦେବ ମା ବଏଲା ଯେନ୍ତା। ଏଟା ଠିକ୍ ଅଛେ ବିନି ଦାଏଲ୍କେ ରାନ୍ଧିଦେଲି ଆରୁ ଦାଏଲ୍ ଢଲେଇ ଢୁଲାକେ ବସେଇଦେଲି। ଚାଉଲ୍କେ ଲଗେଇଦେଲି, ହେଟା ଧୁଇ ଧୁଆ ଦେଇକରି ଚାଉଲ୍କେ ଜଲ୍ଦି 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 ଲଗେଇଦେଲି। କାଁ କରବ, ପୁରା ତାମାନେ ହେଦିନ ସକାଲ୍ ବେଲଟା ନିକେଁ ସୋମବାର୍ ଦିନୁ, ସୋମବାର୍ରୁ ଶନିବାର୍ ଦିନ ତକ୍ ସକାଲ୍ ବେଲା ନିକେଁ ବଡ଼ା ହର୍ବର୍ ହେବାକେ ପଡ଼୍ସି, ପୁରା ଟ୍ରେନ୍ ତଲ୍ ପଡ଼ିଯିବା, ନର୍ଦି ନର୍ଦି ଖାଲି କାମ୍ କରବ ନ। ଇଟା ଆଲୁ ସିଝଲା, ଆଲୁ ସିଝଲା ଯେନ୍ତା ହେଟାକେ ଥଣ୍ଡା କରିଦେଲି। ଆରୁ ଏଟା ଟିକେ ଇଆଡ଼୍ ସିଆଡ଼େ, ଇଆଡ଼୍ ସିଆଡ଼େ ହଉଥିଲି ଟିକେ। ମୁଇଁ ଏକ୍ଚୁଆଲି ରାନ୍ଧ୍ଲା ବେଲ୍କେ ଚୁପେ ଚୁପ୍ ଟିକେ ରାନ୍ଧ୍ଲା ବେଲ୍କେ ମଜା ମଜଲିସ୍ କରିକରି ରନ୍ଧା ବଢ଼ା କଲେ ଭଲ୍ ଲାଗ୍ସି ନା। ଆରୁ ପୁରା ସେ ଦୁଖେ ସୁଖେ ଥିଲା ବଲି କାଏଁକି ରହିଯାଏସ। ସକାଲ୍ଟା ଯଦି ହସି ଖୁସି କରି ଗଲା ବେଲେ ଜାନିଥିବ ଯେ ଦିନ୍ଟା ଯାକ ହସି ଖୁସି କରି ଯିବା। ସକାଲୁ ଯଦି ଟିକେ ଝଞ୍ଝଟ୍ ବାହାରଲା ବେଲେ ନିକେଁ ମତେ ନିକେଁ ଏତ୍କି ଦିନ୍ଟା ଯାକ ମୋର୍ ଖାଲି ଟେନସନ୍ ବଢ଼୍ସି। ହେଟା ବାବୁ ଲାଗି ନମ୍ବର୍ କରାହେଇଥିଲା ହସ୍ପିଟାଲ୍ ଥି, ବେଲେ ମତେ ବଏଲେ କି ହସ୍ପିଟାଲ୍ ଥି ନମ୍ବର୍ କରାହେଇଛେ ଡକ୍ଟର୍ ନେ, କ୍ରିଷ୍ଣା ହେଲ୍ଥ କେୟାର୍ ନମ୍ବର୍ କରାହେଇଛେ, ଆର୍ ବାବୁ ନମ୍ବର୍ 1 ନମ୍ବର୍ରେ ହେଇଛେ। ଏଟା ଯିମା ବଏଲେ ଦେଖୁନ୍, ହେଟା ଦାଏଲ୍ ବସେଇଦେଲି ଢଲେଇ ଢୁଲା ଦେଇକରି। ରାହେର୍ ଦାଏଲ୍ଟା ଟିକେ ଗୁଡ଼ି ବାହାରସି କିନି ବହୁତ୍ଟେ। ବେଲେ ତାକେ ଟିକେ ନି ଢଲାବ ବେଲେ ଗୁଡ଼ି କଚ୍ କଚ୍ କଲେ ଖାଇ ହୁଏନି। ବେଲେ ଏଟା ମୁଇଁ କଥା ହେଇ ରାନ୍ଧୁଥିଲି ବହୁତ ସାରା, ତାପରେ କାଏଁ କାଁ ବୋଲୁଥିଲି, ବାବୁକେ ଜର୍ ଆନୁଥିଲା କିନି। ଏଟା ଦାଏଲ୍ ଦୁଲି ବସଉଥିଲି, ତାପରେ ବୋଉ ଏଟା ମୋର୍ ସାଙ୍ଗେ ଝରକା ଆଡୁ କଥା ହଉଥିଲେ, କାଣା କାଣା ବୋଲୁଥିଲେ, ମୁଇଁ ବି ଏଟା କାଣା କାଣା କହୁଥିଲେ। ଆମେ ବାହାରେ ଆବାଜ୍ ଲାଗି ମୁଇଁ ଟିକେ ସାଉଣ୍ଡ କାଟି ଦେସି। ଆର୍ ସିଆଡ଼େ ମତେ ଚାହା ଟିକେ ବନେଇଦେ ବୋଲୁଥିଲେ ଯେ ଏଟା ଚା ବନାମି ବୋଲି କହୁଥିଲି। ଆର୍ ବୋଉ ଏଟା ପୂଜା କଲ କାଁ ବୋଲି ମତେ ପଚରାଇଲେ ଯେ ନାଇଁ ରେ, ଆଜି ପୂଜା ନି କରି ହେଲାନ, ଆର୍ ଧୂପକାଠି ଟିକେ ଦେଖେଇଦେଲି ବୋଇଲି। ବାବୁ ଟିକେ କେଚ୍ କେଚ୍ ହଉଥିଲା ବେଲେ ଜର୍ ଆନଲେ ଟିକେ ବାବୁ ଟିକେ କେଚ୍ କେଚ୍ ହେସି ବେଲେ ହେଥିର୍ ଲାଗି ଦାଏଲ୍କେ ଦେଖୁନ୍ ଦାଏଲ୍କେ ଢଲେଇ ଦେସି ବୋଇଲି। ଆରୁ ତିନିଟା ଚୁହ୍ଲା ଥିଲେ ବି କାଁ ହେସି କମି ଗୁନ୍ଦଲି ଯିବାର୍ ପଡ଼୍ସି କିନି। ସକାଲ୍ ବେଲା ଟିକେ ବାବୁ ଡକା, ବାବୁ ସ୍କୁଲ୍ ଗଲେ ନିକେ ମତେ ସୁବିଧା ହେସି, ଥରେକେ ଦୁଇ ଜଣଙ୍କର କାମ୍ ଏକା ସାଙ୍ଗେ କରିଦେବ ଆର୍ ବଟେଇଦେବ ବୋଇଲେ ଠିକ୍ ହେସି। ତାପରେ ଏଟା ଦାଏଲ୍କେ ବସେଇଦେଲି। ଟମାଟୋ, ଇ ରାହେର୍ ଦାଏଲ୍ ନିକେ ଟମାଟୋ ଟିକେ ଦେବ, ଟିକେ ଖଟା ଖଟା ଲାଗଲେ ରାହେର୍ ଦାଏଲ୍ ଭଲ୍ ଲାଗ୍ସି। ଇଟାକେ ରାହେର୍ ଦାଏଲ୍ ବୋଲସନ୍ ତ ମୁଇଁ ତ ରାହେର୍ ଦାଏଲ୍ ବୋଲସି। ଆରୁ ଯେନ୍ ମାନେ କାଏଁ ଦାଏଲ୍ ଆନିଛୁ ବୋଇଲେ ମୁଇଁ ଖଇରିଆ ଦାଏଲ୍ ବୋଲିକି କହେସି। ତା ମୂଲ୍ ଦିନୁ ମୋର୍ ଅଭ୍ୟାସ୍ ଅଛେ। ଆରୁ ଇଟା ହଲ୍ଦି ଟିକେ ଦେଇଦେଲି, ନୁନ୍ ଟିକେ ଦେଇଦେଲି, ଟମାଟର୍ ଟିକେ ଦେଇଦେଲି। ଆର୍ ତେତେଲ୍ ନିକେ ଦେଲେ ଇ ଦାଲି ବଢ଼ିଆ ଲାଗ୍ସି। ନୂଆ ତେତେଲ୍ ଟିକେ ଦେଇଦେବ ବୋଇଲେ ନିକେ ନୂଆ ତେତେଲ୍ ମସ୍ତ ଲାଗ୍ସି ନି। ନୂଆ ତେତେଲ୍ ଝୋଲ୍ ଝୁଲା କଲେ ବି ମୁଇଁ ତ ନୂଆ ତେତେଲ୍, କଞ୍ଚା ମିର୍ଚା, ଲେସୁନ୍, ଇଟା ଏନ୍ତାଟା ମାନେ ଝୋଲ୍ ଝୋଲ୍ କରିଛ ନିକେ ବଢ଼ିଆ ଲାଗ୍ସି, ଭଲ୍ ଲାଗ୍ସି। ମୁଇଁ ହେନ୍ତାଟା ମାନେ କର୍ସି ଟିକେ। ଆର୍ ହେଟାକେ ଆଲୁକେ ଉସ୍କେଇ ଦେଲି। ଜଲ୍ଦି ଜଲ୍ଦି ଖାଲି କାମ୍ କରବାର୍ ମୁଡ଼େ ଥିବ ସକାଲ୍ ପାଇଲେ ନିକେ। ଇଆଡ଼େ ସବୁ ଜିନିଷ୍ କଲା ବେଲ୍କେ ନିକେ ଟିକେ ଗୁନ୍ଦଲି ଯିବାକେ ପଡ଼୍ସି, ହର୍ବର୍ ହର୍ବର୍ ହେବାକେ ପଡ଼ୁଥିସି। ତାପରେ ବୁଇ ହେବାର୍ ଟାଇମ୍ ଥିସି ନ। ଇଟା ଆଲୁକେ ସିଝେଇ ଦେଇକରି ସ୍ୟାଣ୍ଡୱିଚ୍ ବନାବାର୍ ଥିଲା। ଆପଣମାନେ କେନ୍ତାରେ ବନାସନ୍ ଯେ ମତେ ଟିକେ ବତେଇଦେବେ କମେଣ୍ଟ ମାଧ୍ୟମରେ। ଆଉ ମୁଇଁ ତ ଆଲୁକେ କାଁ କରସି କି ଆଲୁକେ ପହେଲା ଭର୍ତ୍ତା ଟାଇପ୍ର କରିଦେସି। ପିଆଜ୍ ଆରୁ ଦେଇକରି, କଞ୍ଚା ମିର୍ଚା, ଅଦା ସବୁ ଦେଇକରି ଏନ୍ତା ଭର୍ତ୍ତା ଟାଇପ୍ର କରସି। ଆଲୁ ଭର୍ତ୍ତା ଯେନ୍ତା ହେସି, ଆର୍ ତାପରେ ତାର୍ ଉପରେ ସେ ବ୍ରେଡ଼୍ ଉପରେ ନିକେ ସେ ଆଲୁକେ, ସସ୍କେ, ସବୁ ସସ୍, ମିଓନିଜ୍ ସସ୍ ଏନ୍ତା ଦେଇକରି ମୁଇଁ ତାକେ ଗୁଟେ ପେଷ୍ଟ ଟାଇପ୍ର କରି କରି ଲଗେଇ ଦେସି। ଆର୍ ଯଦି ଯେନ୍ ମାନେ ଘରେ ଖାଇବାର୍ ଥିବା ନିକେ କାକେର୍ ଦେସି ଆର୍ ଟମାଟର୍ ଦେସି, ଗୋଲ୍ ଗୋଲ୍ଟା କାଟିକରି। ବାକି ଆମର୍ ବୁଇ ତ ସ୍କୁଲ୍କେ ନେବାର୍ ଥିଲା ବେଲେ କାକେର୍ ଦେଇଦେଲେ ଭଲ୍ ନି। ଆରୁ ଏଟା ମୁଇଁ କାକେର୍ ଦେଇଦେସି, କାକେର୍ ନି ଦେଇନ। ଘରେ ଖାଇଲା ଲୋକମାନେ କାକେର୍ ଦେସି। ହେଟାକେ ଆଲୁକେ ଖୁତ୍କି ଦେଲି ଆଲୁ ଭର୍ତ୍ତା କରବାର୍ ଲାଗି। ସ୍ୟାଣ୍ଡୱିଚ୍କେ ହେନ୍ତା କରି ବନାଇଲେ ଭଲ୍ ଲାଗ୍ସି। ଦେଖୁନ୍, ଆମର୍ ବାବୁ ଆଜି ସ୍କୁଲ୍ ନି ଯାଇ। କାଏଁ ହେଲା ନି ଯାଇ ଜାନ, କହିଦେ ଟିକେ। ଜର୍ ହେଇଥିଲା। ଇଆଡ଼େ ଟିକେ ଦେଖ। ଜର୍ ହେଇଥିଲା। ହେଇଥିଲା କି ହେଉଛେ? ହଉଛେ। କେନ ଦେଖାମା? ଡକ୍ଟର। ଡକ୍ଟର ନେଇ ଯିବୁ ନା ବେଟା? ଜର୍ ଛାଡ଼ଲେ ଆମେ ସ୍କୁଲ ଯିମୁ। କାଣା କହବୁ ଦେଖ? ଲାଇକ୍ ଟିକେ କରବ ବଲ୍। ଲାଇକ୍। ସବସ୍କ୍ରାଇବ୍। ସବସ୍କ୍ରାଇବ୍। ଆରୁ? କମେଣ୍ଟ। ସେୟାର। ସେୟାର। ଭଲ୍ ସେ ଟିକେ କହିଦେ, କରବେ। Like, subscribe, share. ଦେଖୁନ୍, ମୋର୍ ବାବୁ ବି କହୁଛେ ଲାଇକ୍, ସବସ୍କ୍ରାଇବ୍, ସେୟାର ବୋଲି, ଆଉ ଟିକେ କରିଦେବେ ହେଲା। ଇଟା ମୁଇଁ ଚାହା ଟିକେ ଟିକେ ପିଇଲି। ତାହାକୁ ଟିକେ ଚାହା ଦେଇଦେନି, ଆରୁ ମୁଇଁ ଚାହା ଟିକେ ପିଇଲି। ସକାଲୁ ବିସ୍କୁଟ୍ ବି ଖାଇବାକେ ସମିଆ ନି ଥାଏ, ତାମାନେ ଏନ୍ତା ହିସାବରେ ସକାଲ ବେଲଟା ପୁରା ବିଜି ରହବାର୍ ହେସି ଯେ ଚା ପିଇ ପିଇ କାମ୍ କରସି। ଆର୍ କାଁ କରବ, ଚା ଟିକେ ସକାଲୁ ନି ପିଇଥିତା ଜାଲି। ବେଲେ ଚା ପିଇ ପିଇ କାମ୍ କଲି। ପହେଲା ଗରମ୍ ପାନି ଟିକେ ପିଇସି କିନି, ଲେମ୍ବୁ ଆର୍ ଗରମ୍ ପାନି ଟିକେ ପିଇସି ସକାଲୁ। ଆର୍ ଏଟା ପଛେକା ଟିକେ ଚାହା ପିଇସି, ଥାଇରଏଡ଼୍ ଔଷଧ ଖାଇସି ତ। ଆର୍ ଇଟା ପରଝୁଥିଲି, ଦାଏଲ୍ ପରଝୁଥିଲି। ଦାଏଲ୍ ଥି ସୁର୍ଷୋ ଟିକେ ଆରୁ ଲେସୁନ୍, ଯେତେ ଲେସୁନ୍ ପଡ଼ବା ହେ ଦାଲି ସେତେ ଭଲ୍ ଲାଗ୍ସି। ଦାଏଲ୍ ଥି ଲେସୁନ୍ ଟିକେ ପକେଇଦେଲି ଆରୁ ଶୁଖା ମିର୍ଚା ଟିକେ ପରଝିଦେଲି ଏନ୍ତା ନିକେ, ଆରୁ ବଢ଼ିଆ ଲାଗ୍ସି ନା। ହେନ୍ତାରେ କଲେ ଟିକେ ଟେଷ୍ଟ ତାର୍ ଗୁଟେ ଅଲଗା ଲାଗ୍ସି ରାହେର୍ ଦାଲିର୍ଟା। ଆର୍ ଇଟା ମୁଇଁ କାଣା ପରଝୁଥିଲି ଗା? ଇଟା ପରଝୁଥିଲି ମୁଇଁ, ଖଟା ପରଝୁଥିଲି। ବେଲେ ଖଟାରେ ନିକେ କଦଲୀ ଖଟା କଲି, ଯେନ୍ଟାକି ତାମାନେ ଆପଣମାନେ କେନ୍ତା କରସନ୍, ଆପଣଙ୍କର ଆଡ଼େ କଦଲୀ ଖଟା କେନ୍ତା କରସନ୍ ଯେ ତ, ଦେଖୁନ୍, ଆମେ କେନ୍ତା କରସୁଁ କହିଦଉଛେଁ। ପହେଲା ଟମାଟର୍ ଦେଇଦବ, ମିର୍ସିଙ୍ଗା ପତର୍, ଶୁଖା ମିର୍ଚା ଦେଇଦବ, ଆର୍ ଟମାଟର୍ ଟିକେ ପହେଲା ହେଇ ଆଏଲା ବେଲକେ ନିକେ ପହେଲା କଦଲୀକେ ସିଝେଇ ଦେଇଥିବ। ଫାପେ କଦଲୀ ସିଝେଇ ଦବ, ଆରୁ ଟିକେ ସିଝିଗଲା ଯେନ୍ତା ନିକେ, ହେତ୍କେ ମୁଇଁ ଟମାଟର୍, ହେଟା ଶୁଖା ମିର୍ଚା ସବୁ ଦେଇଦେଲି। ସିଆଡ଼େ ଦାଏଲ୍ ପରଝି ସାଇଲି ଯେନ୍ତା, ଆର୍ ଦହି ଆନ୍ଲି, ଆରୁ ଦହି ଟିକେ ଦେଇଦବ, ନୁନ୍ ଟିକେ ଦେଇଦବ। ଆରୁ ଯେନ୍ ମାନେ ବେସାର୍ ଦେସନ୍, ବେସାର୍ ଦେଲେ ବି ବଢ଼ିଆ ଲାଗ୍ସି କଦଲୀ ଖଟାରେ। ମୁଇଁ ବେସାର୍ ନି ଦିଏ, କାହିଁକି ବେସାର୍ ପରିମାଣ୍ ଟିକେ ଜାନି ନି ପାରେ। ଦିନେ ଦିନେ ବେସାର୍ ଜହର୍ ହେଇଯାଏସି, ଆର୍ ଦିନେ ଦିନେ ବେସାର୍ କମ୍ ହେଇଯାଏଲେ ପିତା କର୍ସି। ବେସାର୍ ଦେଲେ ନିଜେ ପିତା କର୍ସି, ତୁଇ ନି ବେସାର୍ ଦେବୁ ବଲସନ୍ ଏନ୍ତା। ମୁଇଁ ବେସାର୍ ନି ଦିଏ, ମୁଇଁ ବିନା ବେସାର୍ ହେଟା କଦଲୀ ଖଟା କର୍ସି, ବାକି ଭଲ୍ ଲାଗ୍ସି। ଯେନ୍ତା ଟମାଟର୍ ହେଟା ସିଝି ଆଏବା, ଯେନ୍ତା ପୁରା ଖଟା ହେଇଯିବା, ଲତକ ବତକ ହେଇଯିବା ଯେନ୍ତା ନିକେ, ଏତ୍କେ କେନ୍ତା କରବ, କଦଲୀକେ ନିକେ ପକେଇଦବ ସେଥିରେ। ଆର୍ ପାଏନ୍ ଟିକେ ଦେଇଦବ, ଶୁଖା ଶୁଖା କରବ, ଅତି ପାନିଆ ନି କରବ କି ଅତି ମୁଡ଼ା ନି କରବ, ଭଲ୍ ଲାଗ୍ସି କଦଲୀ ଖଟା। ଆମର୍ ଆଡ଼େ ତ ଗୁଟେ ମୋର୍ ଶାଶୁଘର୍ ଆଡ଼େ କଦଲୀ ଖଟା ପ୍ରାୟ କରସନ୍। ଆମେ ବି କରସୁଁ ଏଟା। ମତେ ହେଥିର୍ଲାଗି କଦଲୀ ଖଟା ଟିକେ ଭଲ୍ ଲାଗ୍ସି। ଚାହା ପିଇ ପିଇ କାମ୍ କରୁଛେଁ, କାଁ କରବ ଆରୁ, ଟାଇମ୍ ହେଲେ ତ ବସିକି ଚା ଟିକେ ପିଇବ। ଛୁଆମାନେ ପଢ଼ି ଯିବେ ଆର୍ କେନ୍ ବସିକିରି ହାଏ ସୁକେ ଚା ପିଇମି ବଏଲେ ତ ନି ହୁଏ ନା। ଇଆଡ଼େ ଭାତ୍ ବସେଇ ଦେଇଛେଁ, ଭାତ୍ ବି ହେଇଯାଇଥିଲାନ, ଭାତ୍ ବି ହେଟା ହେଇଯାଇଥିଲାନ ବୋଲଛ। ଚିପି ଦେଖିଲି ଭାତ୍‌କେ ଟିକେ ବୋଇଲେ ନି, ଇଟା ମୁଇଁ ବୁଇର୍ ଲାଗି ପହେଲା ସ୍ୟାଣ୍ଡୱିଚ୍ ବନେଇଦେସି। ହରବରେ ହେଇଟି ଉଠା ପଡ଼ବାର୍ ହଉଛେ, ଝୁଣ୍ଟଲେଇ ହେଇଗଲି ହେନ ବହୁତ୍ ଜୋରସେ। ଆରୁ ଇଟା ବୁଇର୍ ଲାଗି ମୁଇଁ ସ୍ୟାଣ୍ଡୱିଚ୍ ବନେଇଦେଲି। ଆଲୁ ଉଲା ଦେଇକରି ସବୁ ସେଙ୍କିଦେସି, ପାଉରୁଟିକେ ସେଙ୍କିଦେସି ବେଲି। ଆଉ ତାର୍ ଲାଗି ଏଟା ଖାନାକେ ଥଣ୍ଡା କରିଦେଇଥିଲି। ଆରୁ ଆମର୍ ହେନ ଛୋଟ୍ ରାସ୍ତା ହେଇଯାଏସି କିନି, ବେଲେ ଆନା ଜାନାକେ ବହୁତ୍ ଅସୁବିଧା ହେସି ଆମକୁ। ଏଟା ଦେଖ, ମୁଇଁ ତେଲ୍ ଟିକେ ଦେଇକରି ସେଙ୍କିଦେଲି। ଏଟା ମୁଇଁ ସେ ବୋଉ ସାଙ୍ଗେ କଥା ହଉଥିଲି। ବନାଲ କେଁ, କାଣା କାଣା ବନାଲ ବୋଲୁଥିଲେ, ଯେଟା ବନାଲି ବୋଲୁଥିଲି। ଆଉ ବାବୁକେ ଜର୍ ଜୁରା ଛାଡ଼ଲା କେଁ ବୋଲି ପଚାରିଲେ ତ ଏଟା ହଁ, ଜର୍ ଛାଡ଼ଲା ବୋଲିକରି ଦେଖେଇ ନେମୁ ବୋଲିକି କହୁଥିଲେ। ଆଉ ଏଟା ବ୍ରେଡ଼୍‌କେ ଏଟା ବନେଇ ଦଉଥିସି ବୋଇଲି। ସମସ୍ତଙ୍କର୍ ଲାଗି ଆକ୍ଚୁଆଲି ପଛେକା ବନାମି ବୋଇଲି, ପହେଲା ବୁଇକେ ବଟେଇ ଦେମି, ଆଉ ତାପରେ ଆମର୍ ଲାଗି ବନାମି, ଆର୍ ଆମେ ଖାଇକରି ଡକ୍ଟରକେ ଯିବାର୍ ଲାଗି ବି ହେଟା ହରବର ହଉଥିଲି। ଆଉ ସକାଲ୍ ପହେଲେ ଘାଣ୍ଟି ହେଇକି ମରବ ନିକେ ମାଇଝି ଲୋକ୍ କି ତ, ମାନେ ବହୁତ୍ ଜଞ୍ଜାଲ୍ ଥିସି ମାଇଝି ମାନଙ୍କର୍ ଜଞ୍ଜାଲ୍ ବେଲେ ସରଲା କଥା। ବୋଧେ ଜୀବନ୍ ଥିବା ତକ୍ ଖାଲି କବାର୍ ଏକା କରବନ। ସକାଲୁ ରାଏତ୍ ଖାଲି ଖଟି ଖଟି ମରିଯିବନ। ହେଟା ତାପରେ ଦେଖ, ବନେଇ ଦଉଛେଁ ସ୍ୟାଣ୍ଡୱିଚ୍। ଚାମଚରେ ଲେପି ଲେପି କରି ଆଲୁକେ ବନେଇଦେଲେ ଠିକ୍ ହେସି। ଆରୁ କାକେର୍ ଦେମି ବୋଲୁଥିଲି ଯେ ନାଇଁ ବଏଲା ଏନ୍ତା, କାକେର୍ ନି ଦେଇନ। ମତେ ବାକି କାକେର୍ ଦେଲେ ଭଲ୍ ଲାଗ୍ସି। ଜହନି ନିଆ ଗୋ ମା, ଦୁଇ ପିସ୍ ନ ଦେବ ବଏଲା ଯେ ଏଟା ଦୁଇ ପିସ୍ ନ ଦେଲି ତାର୍ ଲାଗି ହେଟା। ଆରୁ ଦେଖୁନ୍, ବଢ଼ିଆ ହେଇଛେ ଆଜ୍, ଭଲ୍ ଲାଗୁଥିଲା ବି ବଏଲା। ସ୍କୁଲରୁ ଆସ୍ଲା ଆର୍ ମତେ ବଏଲା କି ବଢ଼ିଆ ଲାଗୁଥିଲା ଗୋ ମା ସ୍ୟାଣ୍ଡୱିଚ୍ ବଏଲା। ଆଉ ଏଇଟା ସେ ସେଜୱାନ୍ ଚଟନି ନିକେ, ସେଜୱାନ୍ ଚଟନି ଟିକେ ଦେଇଦେବ ବେଲେ ବି, ସେଜୱାନ୍ ଚଟନି ଟିକେ ଆର୍ ଟମାଟୋ ସସ୍ ଟିକେ ଦେଇଦେବ ବେଲେ ଆର୍ ଘାଣ୍ଟି ଦେବ ବେଲେ ଭଲ୍ ଲାଗ୍ସି ସେଥିରେ ଦେବାର୍ ଲାଗି। ଆର୍ ବାବୁ ତ ନି ଖାଏ ସେଜୱାନ୍ ଚଟନି, ରାଗ୍ କରସି ବୋଲସି। ଆରୁ ବାବୁକେ ନି ଦେଉଁ, ବୁଇ ଆର୍ ମୁଇଁ ଟିକେ ପ୍ରାୟ ସେଜୱାନ୍ ଚଟନି ଖାଏସୁଁ। ଆର୍ ସେଜୱାନ୍ ଚଟନି ଆକ୍ଚୁଆଲି ଚକେଲ୍ ମାନଙ୍କୁ ବି ଭଲ୍ ଲାଗ୍ସି, ଯେକୌଣସି ବି ଆଇଟମ୍‌ରେ ଖାଏବ ସେଜୱାନ୍ ଚଟନି ଭଲ୍ ଲାଗ୍ସି ମତେ। ମୁଇଁ ତ ପ୍ରାୟ ମଗେଇଥିସି ହେଟା ବୋଲ ତ। ଆରୁ ଦେଖୁନ୍, ଏଟା ସେକି ଦଉଛେଁ। ଆର୍ ସେକି ଦେମି କାଁ ବୋଲି ଭାବୁଥିଲି, କାମ୍ ଉସରେ ଦେବାର୍ ଲାଗି ଚାହେଁସି ଯେ ବାକି କାଁ କରବ, କାମ୍ ଉସରେ ହୁଏନି ସକାଲୁ। ଦେଖ, ସକାଲୁ 5 ବଜେନୁ ଉଠଲେ ବି ତ କେନ୍ତା କେନ୍ତା କରି ସେ 9 ବାଜି ଯାଉଛେ ଯେ ନି ଜାନି ନି ହେବାର୍ ସକାଲୁ। ହେଥିର୍ଲାଗି ତାର୍ଟା ବନେଇ ବନେଇ କରି କରିଦେଲି। ଆରୁ ସିଆଡ଼ୁ ବାବୁ ଫେର୍ ଖିଚ୍ ଖିଚ୍ ହଉତା ଟିକେ ଆଜି। ବେଲେ ଛୁଆମାନଙ୍କୁ ଜର୍ ଆନ୍ଲେ ବି ଟିକେ ଖିଚ୍ ଖିଚ୍ ହେସନ୍ ବେଲେ କାଁ କରବ ଛୁଆମାନେ। ଦେଖୁନ୍, ସ୍ୟାଣ୍ଡୱିଚ୍ ବନେଇଦେଲି। ତାପରେ ଏତ୍କେ ମତେ ଫେର୍ ଡାକ୍ଲା, ଅଧା ଅଧା କାମ୍ ସାରିଥିଲି ହେଟା। ଆର୍ ଡାକ୍ଲା, ଆସ ଚୁଟି କରିଦେବ ବଏଲା, ଏନ୍ତା ହେଟା ଫେର୍ ତାର୍ ଲାଗି ଚୁଟି କରିଦେଲି। ସେ ଚୁଟି ହେଇ ଜାନ୍ବା କେଁ, ସେ ନିଜେ ରେଡ଼ି କେଁ ନ ହେବା। ଚୁଟି ଟିକେ ମତେ କର୍ବାକେ ପଡ଼୍ସି। ଚୁଟି ଆରୁ ବେନିଟା ମୁଇଁ କରିଦେସି ଆରୁ ଉନିଟା ମାରିଦେସି। ହେଟା କେନ୍ତା କରିଦେମି ବୋଲି ତାକର୍ ସ୍କୁଲ୍‌ର ଡବଲ୍ ଚୁଟି କର୍ବାର୍ ଲାଗି ପଡ଼୍ସି କିନି। ସ୍କୁଲ୍‌ର ଡବଲ୍ ଚୁଟି ବଲସନ୍, ଡବଲ୍ ଚୁଟି କରିଦେସି ହେଟା ବୁଇ। ଆରୁ ତାପରେ ବଏଲା ଫେର୍ ଚୁଟି ଘାଏ କରିଦେଲି, ଏନ୍ତା ଫେର୍ ବାହୁନିଲା, ଇଟା ଭଲ୍ ନାଇଁ ଦିସ୍ବାର୍, କେନ୍ତା ଦିଶୁଛେ ଗୋ ମା ବଏଲା। ଯେନ୍ତା ଫେର୍ ଅସ୍କଟିଆ ଦିଶୁଛେ, ଭଲ୍‌ସେ କର ବୋଲିକେ ରଡ଼ଲା ଯେନ୍ତା ନିକେ। ଆରେ ଦେଖ କେନ୍ତା ବାହୁନିଛେ ଦେଖ, ଚୁଟି ବହୁତ୍ ଧୁମ୍ ବାହୁନିସି ଆମର୍ ବୁଇ। ତାର୍ଟା ସୁନ୍ଦର୍ ସୁନ୍ଦର୍ କେ ନି କରବ ବୋଲେ ନି ଭଲ୍ ନି ହେ ବୋଲି ରଡୁଥିଲା। ଖୁଲ ସବୁ ବଏଲା ଯେନ୍ତା, ଏଟା ଖୁଲିଦେଲି ଫେରି। ଫେର୍ କେନ୍ତା କରି କରସି ବୋଲି ଭାବଲି। ହରବର ମାଡ଼ିକେ ନିକେ ଛୁଆ ପିଲା ଗୁନ୍ଦଲେଇ ଦଉଥିସନ୍, ଯେତେ କାମ୍ ଥିବା ନିକେ। ଯେତେ କାମ୍ ଜଲ୍ଦି ଜଲ୍ଦି ସାର୍ମି ବୋଲୁଥିବ ନିକେ, ସେତେ ସାରି ନି ପାର। ତାପରେ ହେଟା ଚୁଟି ଚୁଟା ତାହାକେ ଦେଖୁନ୍, ଦୁଇଟା ଚୁଟି କେନ୍ତା ସୁନ୍ଦର୍ କରି କରିଦେଲି। ସୁନ୍ଦର୍ ଦିଶୁଛେ ଦୁଇଟା ଚୁଟି ନା, ଛୁଆମାନଙ୍କର୍ ଏନ୍ତା ୟୁନିଫର୍ମ ପିନ୍ଧିଥିଲେ ଭଲ୍ ଦିଶସନ୍। ଆର୍ ଏଟା ଖାଇବାର୍ ଲାଗି କହେଲା କି ଏଟା ଗରମ୍ ଥାଏ କିନି, ଖାଇ ନି ପାରୁଥାଇ ଯେ। ମୁଇଁ ଏଟା ସୁସ୍ତା ଏନ୍ତା ଡିଜାଇନ୍ କରି ନି ଖାରେ, ଭଲ୍‌ସେ ଖା ବୋଲିକି ତାହାକେ ଗାଲି ଦଉଥିଲି ବେଲେ, ତତୁଛେ ଗୋ ମା ବଏଲା। ଆରୁ ହେଟା ଖୋଇଦେମି କେଁ ବଏଲେ ବି ନାଇଁ ବୋଲୁଥିଲା। ତାପରେ ଏତ୍କେ ମୁଇଁ ଖୋଇଦେମି ଆନ୍ ଜଲ୍ଦି, ଜବରଦସ୍ତି କଲି ଯେନ୍ତା ହେଟା ମୁଇଁ ତାହାକେ, ତାପରେ ହଁ ବଏଲା। ଦେଖୁନ୍, ଖୋଇଦେଲି। ଛୁଆମାନେ ଯେତେ ବଡ଼୍ ହେଲେ ବି ମା ମାନଙ୍କର୍ ଲାଗି ଛୁଆମାନେ ଛୋଟ୍ ଛୁଆ ଏକା ସେମାନେ। ହେଥିର୍ଲାଗି ମୁଇଁ ତାହାକେ ଖୋଇଦେସି ବଏଲି। ଟୋପୋ ଟୋପୋ ଖୋଇଦେବ ବୋଲେ ଛୁଆମାନେ ଜଲ୍ଦି ଜଲ୍ଦି ଖାଏସନ୍ ବି। ଆର୍ ଦେଖବ, ମା ମାନେ ଖୋଇଦେଲେ ନିକେ ପେଟ୍ ପୁରା ଜଲ୍ଦି ପୁରି ଯାଏସି ନା। ମୁଇଁ ବି ମୋର୍ ମା'କେ କେବେ କେନ୍ତା ଗଲେ ଖୋଇ କରାସି। ମା'କେ ଗୁଟେ ଆର୍ ମୋର୍ ବଡ଼୍ ନାନୀକେ ନିକେ ମୁଇଁ ଦିନେ ଦିନେ ମନ୍ ଲାଗଲେ ମୁଇଁ କହେସି କି ମତେ ଖୋଇଦେବ ବଲସି। ବେଲେ ମତେ ଖୋଇଦେଲେ ଆକ୍ଚୁଆଲି ଭଲ୍ ଲାଗ୍ସି। ମୁଇଁ ଦିନେ ଫୋନ୍ କରିଥିଲି ମୋର୍ ନାନୀକେ, ମତେ ଖୋଇଦେବୁ ଦିନେ ବୋଲି। ହେନ୍ତା ଭଲ୍ ଲାଗ୍ସି ନା, ସବୁ ଜିନିଷ୍ ତ ସବୁ ଥିଲେ ଭଲ୍ ଲାଗେ। ତାପରେ ଖୋଇ ଖୁଆ ସାଇଲି ଏନ୍ତା ନିକେ। ଏଟା ଆମର୍ ବୁଇ ଟେମ୍ପୁ ବାଲା ଆସ୍ଲା ଏନ୍ତା, ତାହାକେ ଏଟା ବେଗ୍ ବୁଗା ରଖ୍ଲା, ଏଟା ଟେମ୍ପୁ ଗଲା। ଆର୍ ଦେଖୁନ୍, ଆମର୍ ବୁଇର ଟେମ୍ପୁରେ ଏତେ ଛୁଆ ଯାଏସନ୍ ସମସ୍ତେ। ଏଟା ଛୁଆକେ ବଟେଇ ଦେଲି ଆର୍ ତାର୍ ବାପାକେ ଏଟା ସ୍ୟାଣ୍ଡୱିଚ୍ ଦେଇଦେଲି ଖାଇବାର୍ ଲାଗି। କେନ୍ତା ଲାଗୁଛେ କହ ବୋଲିକରି। ବେଲେ ଭଲ୍ ଲାଗୁଛେ ବୋ, ସ୍ୟାଣ୍ଡୱିଚ୍ ଆଜ୍ ବଢ଼ିଆ ଲାଗୁଛେ ବେଲେ। ତାକର୍ ଥି ବି ମୁଇଁ କାକେର୍ ନି ଦେଇନ, ନାଇଁ ବେଲେ, ଢେକାର୍ ଆଏସି କାକେର୍ ଖାଏଲେ, ଭଲ୍ ନି ଲାଗେ ବେଲେ। ବେଲେ ଦୁଇ ବାପ୍ ପୁଅ ହେଲେ ବାବୁକେ ଟିକେ ଖୁଏଇ ଦିଅ ହୋ ଭୁର୍ତେ ଭୁର୍ତା କରି ବେଲେ ନି ଖାଉଥାଇ କିନି। ଆର୍ ଖୁଏଇ ଖୁଆ ସାଇଲୁ, ସବୁ କାମ୍ ସାଇଲି, ଯେନ୍ତା ଡକ୍ଟର ନିକେ ଯାଉଥିଲି ମୁଇଁ ବାବୁକେ ନେଇକରି ମେଡିକାଲ, କ୍ରିଷ୍ଣା ହେଲ୍ଥ କେୟାର ତାହାକେ ଦେଖାସୁଁ କିନି। ଏନେ ଗୁଟେ ଭଲ୍ ଡକ୍ଟରଟେ ବସସନ୍। ଆର୍ ଇଟା ଆମେ ପହଞ୍ଚିନୁ ଡାକ୍ତର ନିକେ, ଆର୍ ବାପା ଭିଡିଓ କରିଦଉଛନ୍ ଏଟା। ଆମେ ପହଞ୍ଚିନୁ ଏଟା, ବାବୁକେ ଡକ୍ଟର ନିକେ ଗଲା କେ ହେଟା, ଭାଏଲ୍ ମୁଇଁ କାଣା ଟେଷ୍ଟ ପତର୍ କାଣା ଲେଖବା କାଁ ବୋଲୁଥିଲି, ଆକ୍ଚୁଆଲି ବନେଇ ଜର୍ ହଉଛେ ବୋଲ ତ। ବୋଇଲେ ଏଟା ବସିକି ମୁଇଁ ଭିଡିଓ କରୁଥିଲି, ଆମର୍ ନମ୍ବର ନି ହେଇଥିଲି ତ, ଆମର୍ ନମ୍ବର କେତେ 2 ନମ୍ବରରେ ଥିଲା। ଗୁଟେ ଯାଇଥିଲେ, ଗୁଟେ ପେସେଣ୍ଟଟେ ଯାଇଥିଲା, ଯାଇଥିଲେ କିନି ଦେଖେଇ, ବୋଇଲେ ହେଟା ଠିକ୍ ହେନ ଗୁଟେ ଛୁଆଟେ, ବଢ଼ିଆ ଛୁଆଟେ ହେଟା ବସିକିରି ଆମର୍ ସାଙ୍ଗେ କଥା ହଉଥିଲା, ବହୁତ 1.5 ବର୍ଷ ଛୁଆଟେ ହେବା କାଁ ହେଲା, ବଢ଼ିଆ ଛୁଆଟେ, କଥାବାର୍ତ୍ତା ହଉଥାଏ ଆମର୍ ସାଙ୍ଗେ ଯେ, ବାବୁର୍ ସାଙ୍ଗେ ବି ଟିକେ କଥା ହଉଥାଏ, ବାବୁ, ବାବୁ, ଦାଦା, ଦାଦା ବୋଲୁଥାଏ। ତ ଡକ୍ଟର ଆଜ୍ଞା ଆସିଲେ, ଏନ୍ତା ଏଟା ଆମେ ଦେଖୁନ୍, ଲେଖୁଛନ୍ ଡକ୍ଟର ଆଜ୍ଞା, ପ୍ରେସକ୍ରିପସନ୍ ଲେଖୁଛନ୍। ଆର୍ ତାକେ ଆକ୍ଚୁଆଲି ବାବୁ ମୋବାଇଲ୍ ଟିକେ ଦେଖ୍ସି କିନି, ହେଟା ମୁଇଁ ମୋବାଇଲ୍ ଦେଖ୍ସି ବୋଲି ଡକ୍ଟର ଆଜ୍ଞା କହିଲି। ଆର୍ ଫ୍ରି ତାର୍ ଗୁଟେ ଗରମ ପାଣି ପିତା କି କାଣା ପିତା କେନ ବୋଇଲେ ସେ ପିଉଛେ ଖାଲି ଥଣ୍ଡା ପାଏନ୍ ଫ୍ରିଜ୍ରୁ କାଢ଼ି କାଢ଼ି କରି, ଆର୍ ତଣ୍ଟି ଚେଉଁଛେ ବୋଲି କହୁଛେ। ଡକ୍ଟର ହେଟା ପଚାରିଲେ କେନ୍ ଜାଗା ଚେଇଁସି ବୋଲିକିରି କହେଲେ। ଆର୍ ତାପରେ ଆସ୍ଲା ବେଲକେ ଏଟା ଭେଣ୍ଡି ଟିକେ ଘିନ୍ମି ବୋଇଲି, ଭେଣ୍ଡି ଟିକେ ଘିନ୍ଲି, କୁନ୍ଦ୍ରୁ ଟିକେ ଘିନ୍ଲି, ଆର୍ ଆମ୍ ଟିକେ ଘିନ୍ଲି, ହେଟା ଆନିକରି ଆଇଲି। ଆମ୍ ଆନ୍ଲି ଟିକେ, କେଜେ ଆମ୍ ଆନ୍ଲି, ଆର୍ ହେଟା ଆଇଲି। ଆରୁ ଦେଖୁନ୍, ଇଟା ମୋର୍ ବହୁତ ଦିନୁ ଯେନ୍ ଜିନିଷ୍ଟେ ମଗେଇଥିଲି ନିକେଁ, ହେଟା ସେ ଆଏଲା, ମୋର୍ ଷ୍ଟାଣ୍ଡ ଆସ୍ଲା। ଆସ୍ଲା ପରେ ଏଛେନ୍ ଟିକେ ଏତ୍କି ମୁଇଁ ନିଜେ ଭଲ୍ସେ ଭିଡିଓ ଫିଡିଓ ବି କରିପାରମି। ପହେଲା ପହେଲା ତ ଭିଡିଓ କରୁଛେଁ ନା, ବଏଲେ କେନ୍ତା କରସନ୍, କାଣା କରସନ୍ ତ ପ୍ରୋବ୍ଲେମ୍ ହେବା ନା ଜାନ୍ବାକେ ହେଲେ। ଏଟା ଷ୍ଟାଣ୍ଡଟେ ମଗେଇଥିଲି, ଅନଲାଇନ୍ ମଗେଇଥିଲି, ଭଲ୍ ଆସିଛେ ବାଗିର୍ ଲାଗୁଛେ ତ। ତାକେ ଦେଖିଲି ଯେ ଭଲ୍ ଆସିଛେ ବୋଲି ଭାବଲି, ନାହେଲେ ଆମେ ରିଟର୍ନ କରମି ବୋଲି କହୁଥିଲି, କଥା ହଉଥିଲି ତ ନାଇଁ ବନେ ଷ୍ଟ୍ରଙ୍ଗ ଅଛେ ବାକି। ଦେଖୁନ୍, ଭଲ୍ ଅଛେ ନା, ଭଲ୍ ଦିଶୁଛେ ଷ୍ଟାଣ୍ଡଟା ବି। ମୁଇଁ ବହୁତ ହେଥିର୍ ଲାଗି ବହୁତ ହେପି ହେପି ଆଜି ଅଛେଁ। ମୁଇଁ ଯେନ୍ ଜିନିଷ୍ ମଗେଇଥିଲି ଆସ୍ଲା କିନି, ତାପରେ ଆମର୍ ବାବୁ ଆସ୍ଲା ବେଲ୍କେ ଗାଡ଼ି ଗୁଟେ ଘିନିକିରି ଆନ୍ଲା, ତାର୍ ଜର୍ ହିଁ ସେ ଫାଇଦା ଉଠେଇଦେଲା। ମତେ ଜର୍ ହଉଛେ ବୋଲିକିରି କହେଲା, ଟିକେ କାନ୍ଦିଦେଲା ଏନ୍ତା, ଛୁଆମାନେ ତ। ବେଲେ ଏଟା ହେଥିର୍ ଲାଗି ଆନିଦେଲୁ। ଆର୍ ତାପରେ ତାର୍ ଦିଦି ଆସ୍ଲା ଯେନ୍ତା ଦେଖ, ତାର୍ ଦିଦିକେ ବେଲା କି ଷ୍ଟାଣ୍ଡ ଦେଖଲୁ ଯେ ଖୁସି ହେଲୁ, ଆର୍ ମୋର୍ ଗାଡ଼ି ଦେଖିକି ଖୁସି ନି ହେବାର୍ ବେଲା ଏନ୍ତା ମାଡ଼ ବି ଯେନ୍ ତୁଡ଼େ ଲାଗ୍ସନ୍ ଆର୍ ସେତୁଡ଼େ ପ୍ୟାର୍ ବି କରସନ୍। ଆଜି ମୋର୍ ଭିଡିଓକେ ଇନ ଏଣ୍ଡ କରୁଛେଁ। ଲାଇକ୍, ସବସ୍କ୍ରାଇବ୍ ଆରୁ ସେୟାର କରିଦେବେ।